ଜୁହାର ଦର୍ଶକ ବନ୍ଧୁ, କୃଷି ଜାଗରଣ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। 5-6 ବରଷର ଛତିଶଗଡ଼ରେ କାମ କଲା ପରେ ମତେ ଭଲ୍ ନାଇଁ ଲାଗ୍ଲା। କାଏଁ ହେଲା ଯେ ବଏଲେ ଆମେ ଯେହେତୁ ଛତିଶଗଡ଼ରେ କାମ କରୁଛୁଁ, କିନ୍ତୁ ନିଜର୍ ଏରିଆର ଚାଷୀମାନଙ୍କୁ ଡେଭଲପ୍ ହେବାର୍ ଲାଗି ନାଇଁ ଦେଖବାର୍। ସେଥିର୍ଲାଗି ମତେ ଗୁଟେ ଇଚ୍ଛାଟେ ଲାଗ୍ଲା ଯେ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଲୋକକୁ କେନ୍ତା କରି ସଚେତନ କରାହେବା, କେନ୍ତା କରି ଚାଷ୍‌ର ଜ୍ଞାନ କୌଶଳଟା ଆଉ ଟିକେ ଅପଣେଇ ପାରବେ, ସେଥିର୍ ଚେଷ୍ଟାରେ ମୁଇଁ ଗୁଟେ ଇଟା ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ, ଯାର୍ ଦ୍ୱାରା ଆପଣମାନେ ଛତିଶଗଡ଼ର ସବୁ ଚାଷ୍ ବାବଦରେ ଗୁଟେ ଗୁଟେ ଭିଡ଼ିଓରେ ଗୁଟେ ଗୁଟେ ଚାଷ୍‌ର ଜାନକାରୀ ପାଇପାରବେ। ଇଟା ଗୁଟେ ଚାଷ୍‌ର ଜମିନ୍‌କେ ଆସିଛେଁ, ଯେନ୍ ଚାଷୀର ଜମିନ୍ ଅଛେ 60 ଏକଡ଼, ଖାଲି ପନିପରିବା କରବାର୍ ଲାଗି 60 ଏକଡ଼। ଆଉ ସେ 60 ଏକଡ଼ ଭିତରେ ଇଟା ହଉଛେ 12 ଏକଡ଼ର ବାଇଗନ୍ ପ୍ଲଟ୍। ଆଉ ଏଥି କଲମି ବାଇଗନ୍‌ର ଚାଷ୍ ହେଇଛେ, ଯେନ୍ଟା କି କହେସନ୍ ଗ୍ରାଫ୍ଟେଡ୍ ବାଇଗନ୍। ଆଉ ଗ୍ରାଫ୍ଟେଡ୍ ବାଇଗନ୍‌ର ଇଟା ହଉଛେ ଗୁଟେ ଖାସିୟତ୍ ଯେ ଗ୍ରାଫ୍ଟିଂ କଲା ପରେ ତଲର୍ ଯେନ୍ ପୋର୍ସନ୍ ଅଛେ ବାଇଗନ୍‌ର ଗଛ୍‌ର, ସେଟା ଜଙ୍ଗଲି ବାଇଗନ୍ ରହେସି। ଆଉ ଉପରର୍ ପୋର୍ସନ୍‌ଟା ଆପଣମାନେ ଯେନ୍ ଜାଗାରେ ଯେନ୍ ବାଇଗନ୍ ଭେରାଇଟି କରବାର୍ ଲାଗି ଚାହେବେ, ସେ ବାଇଗନ୍‌ର ଭେରାଇଟି ଯୁଡ଼ା ହେସି। ସେଥିର୍ ମାଧ୍ୟମରେ କାଣା ହେସି କି ଯେତେବେଲେ ସଏଲ୍ ବର୍ନ ଡିଜିଜ୍ ହେସି, କି ଯେନ୍ଟା କି କହେସନ୍ ଆମର୍ ମାଟି ଜନିତ ରୋଗ, ସେ ରୋଗଟା ପ୍ରାୟ ନାଇଁ ହୁଏ, 90% ତକ୍ ନାଇଁ ହୁଏ। ଭଲ୍ ବାଲା କେନ ଯଦି ହେବା ବଏଲେ ରୋଗ ହେସି, ଯେନ୍ଟା କି ଫାଇଟୋପଥୋରା ଡିଜିଜ୍ କହେସନ୍। ତ ଆସୁନ୍ ଜାନ୍ମା ଆମେ ଛତିଶଗଡ଼ର ଗୁଟେ ବାଇଗନ୍ ପ୍ଲଟ୍‌ର କଥା। ଦେଖୁନ୍, ଇଟା ଗୁଟେ ବାଇଗନ୍ ପ୍ଲଟ୍, ଯେନ୍ଟା କି ଜାନ୍ମା ମଲଚିଂ ବି ହେଇଛେ। ଦେଖୁନ୍, ଏଟା ଜରି ମଲଚିଂ ବି ହେଇଛେ, ତାର୍ ସାଙ୍ଗେ ରସି ବି ଟନା ହେଇଛେ, ଇଟା ରସି ବି ଟନା ହେଇଛେ, ଆଉ ତାର୍ ସାଙ୍ଗେ ଇଟା ବାଉଁଶ୍ ବି ଲାଗିଛେ। ଏଥିର୍ ତିନିଟା କାରଣ ଅଛେ। ମଲଚିଂ ଯେତେବେଲେ ଦଉଛୁଁ, ଏଥିର୍ ତିନିଟା କାରଣ ଅଛେ। ଲୋକମାନେ କହେସନ୍ ଗୁଟେ କାରଣ ଲାଗି ଲଗା ହେସି ମଲଚିଂ ବୋଲିକରି। ଇ ଜରି ଲଗାବାର ଗୁଟେ କାରଣ ହଉଛେ, ଏକରେ ଲଟା ନାଇଁ ହୁଏ, ଦୁଇରେ ଆପଣଙ୍କର ଯେତେବେଲେ ସାର୍ ଖତ୍ ଦଉଛୁଁ, ସେଟା ଯେତ୍କି ପରିମାଣରେ ଦଉଛୁଁ, ସେତ୍କି ଗଛ୍ ଖାଇ ପାରବା, କାଏଁ ହେଲେ ଲଟା ଖାଇ ନାଇଁ ପାରେ। ଆଉ 3 ନମ୍ବରରେ ହେଲା ଆପଣଙ୍କର ଯେତେବେଲେ ଯେତ୍କି ପରିମାଣରେ ସାର୍ ଖତ୍ ଦିଆହେସି, ସେଟା ବର୍ଷା ପାନି ଓହଲି ନି ଯାଏ। ସେଥିର୍ଲାଗି ତିନିଟା କାରଣ ଲାଗି ଦିଆହେସି ମଲଚିଂ ପେପରଟା। ଆଉ ଇ ରସି ଦେବାର ମାନେ ହଉଛେ, ଯେତେବେଲେ ଗଛ୍ ଧୁକା ହଣ୍ଡିରେ ଇଆଡ଼୍ ସିଆଡ଼୍ ହେବା, ସେତେବେଲେ ଇ ଗଛ୍‌ଟା ସପୋର୍ଟ କରବା, ମାନେ ଢଲି ନାଇଁ ଯିବା ବୋଲିକିରି ରସିଟା ସପୋର୍ଟ କରବା। ଆଉ 3 ନମ୍ବରରେ ବାଉଁଶ୍ ହେଲା, ଡାଇରେକ୍ଟ ସପୋର୍ଟ ତ ନାଇଁ କରେ ଗଛ୍‌କେ, କିନ୍ତୁ ରସି ଦ୍ୱାରା ସପୋର୍ଟ କରସି ଗଛ୍‌କେ। ତ ସେଥିର୍ଲାଗି ତିନିଟା କାରଣ ଅଛେ। ଆଉ ଇଟା ତାର୍ ଡିଷ୍ଟାନ୍ସ ହଉଛେ, ଗୁଟେ ଲାଇନ୍‌ରୁ ଗୁଟେ ଲାଇନ୍‌ର ଡିଷ୍ଟାନ୍ସ ହଉଛେ 8 ଫୁଟ। ଆଉ ଗୁଟେ ଗଛ୍‌ନୁ ଗୁଟେ ଗଛ୍‌ର ଡିଷ୍ଟାନ୍ସ ହଉଛେ ମିନିମମ୍ 2 ଫୁଟ। ତ ଏତ୍କି ମାତ୍ରାରେ ଇଆଡ଼େ ଇ ହିସାବେ ଜଗା ହଉଛେ। ଆଉ ଦେଖିପାରବେ ଏଥି ଫଲ୍ କେନ୍ତା ଅଛେ, ଦେଖୁନ୍। ଏଥି ଫଲ୍ ପୁରା ଲଦି ହେଇଛେ ପୁରା। ତଲେ ତଲେ ଦେଖୁନ୍, ବହୁତ ଫଲ୍ ଲାଗିଛେ। ଦେଖୁନ୍, ଏଟା ବହୁତ ଭିତରେ ଭିତରେ ବହୁତ ଫଲ୍ ଅଛେ, ଯେନ୍ଟା କି କ୍ୟାମେରାରେ ନାଇଁ ଦିଶବାର୍ ଭଲ୍ ଭାବେ। ଏ ଦେଖୁନ୍। ଦେଖୁନ୍, ବହୁତ ଫଲିଛେ। ଆଉ ଏଇଟା 2 ନମ୍ବର ତୁଡ଼ାଇ ତାଙ୍କର ଚାଲିଛେ। ତ ଇ 212 ବାଇଗନ୍‌ର କ୍ୱାଲିଟି ଏ ଯେ ଯେତେବେଲେ ଦେଖିବେ ପୁରା ସାଇନିଂ ଦିଶବା, କଲା ଦିଶବା, କଲର୍ ବଢ଼ିଆ ଅଛେ, ଡିମାଣ୍ଡ ଭଲ୍ ଅଛେ। ଆଉ ଆମର୍ ଆଡ଼େ ଚାଷ୍ ଆଉ ଇଆଡ଼ର୍ ଚାଷ୍ ଭିତରେ ଫରକ୍ ଇଟା ଯେ ଯେତେବେଲେ ବି ବାଇଗନ୍ ଚାଷ୍ ହେଲା କି କେନ୍ସି ବି କିସ୍ମର୍ ଚାଷ୍ ହଉଛେ, ଆମର୍ ଆଡ଼ର୍ ଚାଷୀ ଲୋକ୍ ପ୍ରାୟ ସକ୍ସେସ୍ ନାଇଁ ହେଇପାରବାର୍। ଆଉ ଇଆଡ଼େ ଦେଖୁଛେଁ ଯେ ଚାଷୀ ପ୍ରାୟ ସକ୍ସେସ୍ ହଉଛନ୍, କେନ୍ସି ବି ଚାଷ୍ କରନ୍, ପ୍ରାୟ ସକ୍ସେସ୍ ହଉଛନ୍। ତ ଇତିର୍ ମାଧ୍ୟମରେ ଜଣାବାର୍ ଲାଗି ଚାହୁଁଛେଁ ଯେ କେନ୍ତା କରି ଆମର୍ ଛତିଶଗଡ଼ ଭଲିଆ ଚାଷ୍ ଆମର୍ ଓଡ଼ିଶାରେ ବି ହେବା, ସେଥିର୍ ଲାଗି ଇଟା ଖାସ୍ କରି ଓଡ଼ିଶା ଚାଷୀକର୍ ଲାଗି ଇଟା ଗୁଟେ ଚ୍ୟାନେଲ୍ ଖୋଲା ହେଇଛେ। ଆଉ ଯେତେବେଲେ କେନ୍ସି ବି କ୍ୱେଶ୍ଚନ୍ ହେବା, ଆପଣ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ସେ ଯେତ୍କି ବି କମେଣ୍ଟ ହେବା, ମୁଇଁ ପଢ଼ବାର୍ ଲାଗି ଚେଷ୍ଟା କରମି ଆଉ ସେ ସମାଧାନ କରବାର୍ ଲାଗି ଚେଷ୍ଟା କରମି। ତ ଆଉ ଜାନ୍ମା ଆଗ୍କେ ଯାଇକରି। ଦେଖୁନ୍, ଇଟା ପୁରା 12 ଏକରର ପ୍ଲଟ୍ ଅଛେ ପୁରା, ଯେନ୍କି ଦେଖିବେ ପୁରା ବାଇଗନ୍ ବାଇଗନ୍। ପୁରା ଫ୍ରେଶ୍ ଅଛେ, ପତର୍ ବି ପୁରା ଫ୍ରେଶ୍ ଅଛେ, ପୁରା ଭାଇରସ୍ ନେନ, କିଛି ନେନ। ବହୁତ ବଢ଼ିଆ ଭେରାଇଟି ଏଟା। ଦେଖୁନ୍, ଇ ବାଇଗନ୍ ଚାଷ୍ ହଉ କି ମିର୍ଚା ଚାଷ୍ ହଉ କି କେନ୍ସି ବି ଚାଷ୍ ହଉ, ସବୁଥିରୁ ଚାଷୀମାନଙ୍କୁ ଏଇଟା ଜାନବାର୍ ଜରୁରୀ ଏ ଯେ କେନ୍ ଟାଇମ୍କେ ନାଇଟ୍ରୋଜେନ୍ ଦେବାର୍ କଥା, କେନ୍ ଟାଇମ୍କେ ଫସଫରସ୍ ଦେବାର୍ କଥା, କେନ୍ ଟାଇମ୍କେ ପଟାସ୍ ଦେବାର୍ କଥା, ଜିଙ୍କ୍ କେତେ ମାତ୍ରାରେ ଦେବାର୍ କଥା, ମାଇକ୍ରୋନ୍ୟୁଟ୍ରିଏଣ୍ଟସ୍ କେତେ ମାତ୍ରାରେ ଦେବାର୍ କଥା, ତାର୍ ସାଙ୍ଗେ ସାଙ୍ଗେ କ୍ୟାଲସିୟମ୍ ନାଇଟ୍ରେଟ୍ କେତେ ଦରକାର, ମ୍ୟାଗ୍ନେସିୟମ୍ ସଲଫେଟ୍ କେତେ ଦରକାର, ଏସବୁ ଜାନବାର୍ ଜରୁରୀ ଏ। ସେତ୍କି ଯଦି ଜାନବେ ବେଲେ ଆପଣଙ୍କର ଫୁଲ୍ ବି ନାଇଁ ଝଡ଼େ, ଫୁଲ୍ ଫଲ୍ ଏନି ଟାଇମ୍ ରହେବା, ଫଲ୍ ବି ଏନି ଟାଇମ୍ ରହେବା, ଆଉ ଯେତେବେଲେ ରେଟ୍ ଥିବା ବି ସେତେବେଲେ ବି ବଢ଼ିଆ ବାହାରବା। ସବୁ ଜାନବାର୍ ଜରୁରୀ ହେବା। ଦେଖୁନ୍, କେତେ ଫ୍ରେଶ୍ ଦିଶୁଛେ ପୁରା ବାଇଗନ୍ ପତର୍, କାହିଁ ଭାଇରସ୍ ନାଇନ, ପୁରା ପତର୍ ସାଫ୍ ଅଛେ ପୁରା। ବହୁତ ବଢ଼ିଆ ସାଫ୍ ସୁତରା ବି ଅଛେ ପୁରା ବ୍ୟାଗ୍ଟା। ଇ ଭିଡ଼ିଓ ମାଧ୍ୟମରେ ସବୁ ଭେରାଇଟି ବାବଦରେ ଜାନି ପାରବେ, କେନ୍ ଭେରାଇଟି କେନ୍ତା ଚାଲିଛେ, କେନ୍ତା ନାଇଁ, କେନ୍ଟା ଫାଇଟୋଫଥୋରା ଡିଜିଜ୍ ମରୁଛେ କେଁ, କେନ୍ଟା ନାଇଁ ମରବାର୍ କେଁ, ସବୁ ଜାନକାରୀ ପାଇ ପାରବେ ଇ ଭିଡ଼ିଓ ମାଧ୍ୟମରେ, ମାନେ ଅଲଗା ଭିଡ଼ିଓ ବି ଆସବା ଯେତେବେଲେ। ଆଉ ଆପଣ ଇ ଭିଡ଼ିଓ ଯେତେବେଲେ 20,000 ଭ୍ୟୁଜ୍ ଆସବା, ତାର୍ ପରେ ମୋର ନେକ୍ସଟ ଭିଡ଼ିଓ ଆସବା ମିର୍ଚା ବାବଦରେ, ଯେନ୍ଟାକି ଭାଇରସ୍ ଫ୍ରି କେନ୍ତାରେ କରିପାରବେ, ଗୁଟେ ମିର୍ଚା ଭେରାଇଟିକେ କେନ୍ତାରେ ସେ ସିଲେକ୍ସନ୍ କରିପାରବେ, ସେ ବାବଦରେ ଜାଣିପାରବେ। ଆଉ କେନ୍ତାରେ ସାର୍ ଖତ୍ ଦିଆହେସି, କେନ୍ତାରେ କାଣା ଦିଆହେସି, ସବୁ ଜାଣିପାରବେ। ତ ବହୁତ ବହୁତ ଧନ୍ୟବାଦ, ଧନ୍ୟବାଦ।